ପଛରେ ଦେଖମା। ହଁ। ତତେ ଡାଉଟ ଲାଗୁଛେ ନି କହ ତ? ଆଗ କହି ଦେଖ ତ। ଆରେ ମାରି ଗୋ ମୋର ଡେବିରି ବାହା, ଡେବିରି ବାହା, ମୋର ଡେବିରି ବାହା। ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ରାନୀ ମୋର କଲଜା ତଲେ ଅଛୁ ଲାଗୁଛେ ଯାହା। ମାଇ ତୁଇ ମୋର ଡେବିରି ବାହା ଗୋ ଡେବିରି ବାହା। ମାସି, ମାସି ଗୋ, ତୁଇ ମୋର ଭୁଜନି ବାହା। ତୁଇ ମୋର ଫୁସକା ତଲେ ଯେନ୍ ଅଛୁ। ହସି ଦେଲ କେନ୍ତା? ବାପରେ, ଫୁସକେ ବି ନି। ବାବୁ, କାଣା ହେଇଛେ ଜାନିଛ? କାଣା ହେଇଛେ? ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ଇ ମୋର ଛାତି ତଲେ ଅଛ ଲାଗୁଛେ ଯାହା। ମାଇ ତୁମେ ଡେବିରି ବାହା, ମୋର ଡେବିରି ବାହା ଗୋ ଡେବିରି ବାହା। ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା। ଇ ମୋର କଲଜା ତଲେ ଅଛ ଲାଗୁଛେ ଯାହା ଗୋ। ମାଇ ଗୋ ମୋର ଡେବିରି ବାହା ଗୋ ଡେବିରି ବାହା, ତୁଇ ଡେବିରି ବାହା। କିଏ ଯିବ ପରମ କାଢ଼ି, ପ୍ରଳୟରେ ଦେଲେ ଛାଡ଼ି ଗୋ, ପ୍ରଳୟରେ ଦେଲେ ଛାଡ଼ି। କିଏ ଯିବ ପରମ କାଢ଼ି, ପ୍ରଳୟରେ ଦେଲେ ଛାଡ଼ି ଗୋ, ପ୍ରଳୟରେ ଦେଲେ ଛାଡ଼ି। ସେହି ଜୀବ ପରମରୁ ଜନ୍ମିଲେ ଦୁହିଁ। ରାଧା କୃଷ୍ଣ ଦୁହେଁ ଜନ୍ମ ହେଲେ, କାହା ସ୍ଥନେ ଯାଇ ସେ ରହିଲେ। ମାଇ ଗୋ ମୋ ଡେବିରି ବାହା, ଡେବିରି ବାହା ଗୋ ଡେବିରି ବାହା। ତ କାଣା ହେଇଛେ ଜାଣିଛୁ? କାଣା ହେଇଛେ? ସେ ପ୍ରଳୟ କାଳେ ଯେତେବେଲେ ଜୀବ ପରମକୁ ଛାଡ଼ି ଦେଇଥିଲେ, ସେ ଜଳରେ ଯେତେବେଲେ ଦୁହେଁ ରାଧାକୃଷ୍ଣ ଜନ୍ମ। ତ ଜଳରେ ଯେତେବେଲେ ପହିଲା ଛାଡ଼ି ଦେଇଥିଲେ ଜୀବ, ହଁ, ହଁ। ସେ ରାଧାକୃଷ୍ଣ ଦୁହେଁ ଜନ୍ମ ହେଇଥିଲେ। ସେମାନେ କେନ୍ ସ୍ଥାନରେ ଯାଇକି ରହିଥିଲେ? କାହାର ସ୍ଥାନରେ? ସତେ। ତାଙ୍କର ନାଁ ମାନେ କାଣା? ମରିଗଲି ରେ ବୁଆ। ନନି ଲୋ। ବାବୁ ଘର କାଣା ପଚରାଲେ ବୋଲୁଛେ। ଯେନ୍ଟା ପଚରାଇଛ ହେଟା କହିଦିଅ ବୋଲୁଛନ୍। କାଁ ବୋଲୁଛନ୍? କାଁ ବୋଲୁଛନ୍ ଜାନିଛ? ଜୀବ ପରମକୁ କାଢ଼ି କରି କିଏ ତାମାନେ ବ୍ରହ୍ମ ପ୍ରଳୟ ଜଳରେ ତାମାନେ ଛାଡ଼ି ଦେଇଛନ୍। ହେନ୍ତା କେଁ? ହଁ, ହଁ। ହେନ୍ତା ହେଲେ ମାଛ। ହଁ, ଯ କହବ ଯ। ମାଛ କେ ବାବୁ? ନନି ଲୋ, ଯେତେବେଲେ ସେ ଜୀବ ପରମକୁ ନେଇକରି ବ୍ରହ୍ମ ପ୍ରଳୟ ଜଳରେ ଯେତେବେଲେ ଛାଡ଼ି ଦେଇଛନ୍, ସେମାନେ ରାଧାକୃଷ୍ଣ ରୂପରେ ତାପରେ ସେ ଜଳରୁ ଜନ୍ମ ହେଇଛନ୍। ଆଚ୍ଛା, ଆଚ୍ଛା। ଯେତେବେଲେ ଜନ୍ମ ହେଇଛନ୍ ରାଧାକୃଷ୍ଣ ରୂପରେ, ତାଙ୍କର ନାଁ ମାନେ କାଁ କାଁ ଥିଲା? ଆଚ୍ଛା, ଆଚ୍ଛା। ନାଁ ମାନେ କହବ, ସେମାନେ ତ ରାଧାକୃଷ୍ଣ ରୂପରେ ଜନ୍ମ ହେଇଛନ୍। ଯେତେବେଲେ ଜନ୍ମ ହେଇଛନ୍ ଜଳରୁ ବାହାରକେ ଆସିକରି, ନନି ଲୋ, ସେମାନେ କେନେ ଯାଇକରି ବିହାର କରିଛନ୍ ବୋଲିକରି ପଚରେଇଛନ୍ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା କର୍ମା ବୋଲୁଛେ? ମତେ ତ ଚିନ୍ତା ପଶିଛେ। ଯଦି ବି ବିହାର କରିଛନ୍, ଯାଇକରି ରହିଛନ୍, ହେଲେ କେନ୍ ଜାଗାରେ ରହିଛନ୍ ବୋଲି ପଚରେଇଛନ୍। ହେନ୍ତା କେଁ? କେନ୍ତା କର୍ମା ବୋଲୁଛେ? ଦେଖ ଭାଇ, ଇ ତମରଟା ତମେ ସମ୍ଭାଳ, ମୁଇଁ ଯାଏସି, ଝାଡ଼ାରେ ଯାଏସି। ନନି ଲୋ। ହଏ, ତତେ ସଜ ମଜା ଖିଆ। ହେଲେ ଗୁଟେ କଥା ନନି। କାଁ କଥା? ବାବୁ ଘରକୁ ଯଦି ଇ କଥା ଯଦି କହିଦେମା ବୋଇଲେ, ପିଲା ଫିରି ଯିବେ କା ପଚର ତ ଇହାଦେ। ନା ଗୋ ବାବୁ, ଆଗ କଷ୍ଟର ବାପା। କଲା ତୋର ମା? ନା ଗୋ ବାବୁ। ଉଆ, ଉଆ। ପିଲା ଗୋ, ମୋର ବୋଉ ଯଦି କହିଦେଲେ ତମେ ଫିରି ଯିବା ତ? ଯିମୁ। ହଁ। ଆମର ମାଇ ଘରକେ ଯିମୁ। କେନ୍ କି? ହଁ ଗୋ, ତମେ ଫିରି କରି ଆମର ମାଇ ଘର, ତମେ ତ ନାଇଁ ସେ ଏନ୍ତା ଲାଗୁଛେ ଆମର ମାଇ ଘର। ହେ ସୁଶାନ୍ତ ପିଲା ମହାରଶ୍ମିଟା ପିଟି ପକାବେ। ଆବୋ ନାଇଁ ଆମର। ହେଲେ, ନନି ଲୋ, ହେଲେ କହିଦେମା ନାଇଁ କାଁ? ହଁ, ହଁ। ସତେ। ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ଚିତ୍ତବୋଧ ମଧ୍ୟେ ଅଛି ଉତ୍ତର, ଚିତ୍ତବୋଧ ମଧ୍ୟେ ଅଛି ଉତ୍ତର, ଆର୍ ଅଛି ଉତ୍ତର, ଆର୍ ଅଛି ଉତ୍ତର। ନା ଲୋ ନନୀ, ଆର୍ କାହ୍ନୁ ନଟ ନାଗର, ଆର୍ କାହ୍ନୁ ନଟ ନାଗର। କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର, ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ହେଲେ ନନୀ ଲୋ, ହେଲେ କାଣା ହେଇଛେ ଜାନିଛ? କହିଦଉଛେଁ ବାବୁ ଗୋ। କହିଦିଅ, କହିଦିଅ। ଧ୍ୟାନ ଦେଇକରି ଶୁଣୁଥ। ହଏ ଗୋ। ସ୍ୱୟଂ ଆଦି ମାତା ବ୍ରହ୍ମ ପ୍ରଳୟେ, ଆର୍ ଜୀବ ପରମକୁ କାଢ଼ି ହୃଦୟେ। ସ୍ୱୟଂ ଆଦି ମାତା ବ୍ରହ୍ମ ପ୍ରଳୟେ, ଆର୍ ଜୀବ ପରମକୁ କାଢ଼ି ହୃଦୟେ। ପ୍ରଳୟରେ ଜୀବ ଛାଡ଼ି ସତର, ପ୍ରଳୟରେ ଜୀବ ଛାଡ଼ି ସତର, ଆର୍ ଛାଡ଼ି ସତର, ଆର୍ ଛାଡ଼ି ସତର। ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ମୋର କାହ୍ନୁ ନଟ ନାଗର। ବାବୁ ଗୋ, ସ୍ୱୟଂ ଆଦିମାତା ତାଙ୍କର ହୃଦୟରୁ କାଢ଼ି କରି ନେଇକରି ବ୍ରହ୍ମପ୍ରଳୟ ଜଳରେ ଛାଡ଼ି ଦେଇଛନ୍। ଆଚ୍ଛା। ଯେତେବେଲେ ବ୍ରହ୍ମପ୍ରଳୟ ଜଳରେ ଯେତେବେଲେ ସ୍ୱୟଂ ଆଦିମାତା ନେଇକରି ଛାଡ଼ି ଦେଇଛନ୍ ସେ ଜୀବ ପରମକୁ। କାଣା ହେଇଛେ ସେ? ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ ଗୋ, କହିଦିଅ। ନନୀ ଲୋ, ଦଶ ଦିଗ ବ୍ୟାପିଲା ଧୂମ୍ର ବର୍ଣ୍ଣ, ରାଧା କୃଷ୍ଣ ବେନି ହେଲେ ଜନମ। ଦଶ ଦିଗ ବ୍ୟାପିଲା ଧୂମ୍ର ବର୍ଣ୍ଣ, ରାଧା କୃଷ୍ଣ ବେନି ହେଲେ ଜନମ। ଶ୍ରୀମତୀ ଶ୍ରୀପତି କି ମନୋହର, ଶ୍ରୀମତୀ ଶ୍ରୀପତି କି ମନୋହର, ଆର୍ କି ମନୋହର ବାବୁ କି ମନୋହର। ବାବୁ ଗୋ, ଯେତେବେଲେ ସେ ସ୍ୱୟଂ ଆଦିମାତା ତାଙ୍କର ହୃଦୟରୁ କାଢ଼ି କରି ଯେତେବେଲେ ନେଇକରି ବ୍ରହ୍ମପ୍ରଳୟ ଜଳରେ ଯେତେବେଲେ ଛାଡ଼ି ଦେଇଛନ୍, ସେ ସମୟରେ ତ ଯେତେବେଲେ ଛାଡ଼ି ଦେଇଛନ୍, ସେ ସମୟରେ ରାଧାକୃଷ୍ଣ ରୂପରେ ଜନ୍ମ ହେଇଥିଲେ। ଯେତେବେଲେ ରାଧାକୃଷ୍ଣ ରୂପରେ ଜନ୍ମ ହେଇଛନ୍, ତାଙ୍କର ନାଁ ଶ୍ରୀମତୀ ଶ୍ରୀପତି ଥିଲା। ଯେତେବେଲେ ଶ୍ରୀମତୀ ଶ୍ରୀପତି ଥିଲା, ଦଶ ଦିଗ ବ୍ୟାପିଲା ବର୍ଣ୍ଣ, ମାନେ 10ଟା ଦିଗ। ଜାନିଛ କି ନାଇଁ? ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ, ନୈଋତ୍ୟ, ବାୟବ୍ୟ, ଆଗ୍ନେୟ ଏବଂ ଊର୍ଦ୍ଧ୍ୱ ପାତାଳ। ଏନ୍ତା କରି 10ଟା ତା ମାନେ ଦିଗ ଥିଲା। ଯେତେବେଲେ ଧୂମ୍ର ବର୍ଣ୍ଣ ହେଇକରି ଯେତେବେଲେ ସବୁଆଡ଼େ ବ୍ୟାପି ଗଲା, ତାପରେ ରାଧାକୃଷ୍ଣ ଜନ୍ମ ହେଇଛନ୍ ଶ୍ରୀମତୀ ଶ୍ରୀପତି ରୂପରେ। ସେ ବ୍ରହ୍ମ ପ୍ରଳୟ ଜଳରୁ, ଜାନିଛ କି ନାଇଁ? ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ଆମର କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ଆମର କାହ୍ନୁ ନଟ ନାଗର। ଯେତେବେଲେ ଜନ୍ମ ହେଇଛନ୍ ରାଧାକୃଷ୍ଣରେ ଶ୍ରୀମତୀ ଶ୍ରୀପତି ରୂପରେ, ସେମାନେ କେନେ ଯାଇକରି ରହିଲେ ଜାନିଛ? କେନେ ରହିଲେ ଜାନିଛ? କହିଦେଉଛେ। କହିଦିଅ। ହେଲେ ବାବୁ ଗୋ, ଓ। ଆର୍ ଯୋଗମାୟାଙ୍କର ସ୍ତନ ଯୁଗଳେ, ଆର୍ ରାଧାକୃଷ୍ଣ ବେନି ବିହାର କଲେ। ଯୋଗମାୟାଙ୍କର ସ୍ତନ ଯୁଗଳେ ରାଧାକୃଷ୍ଣ ବେନି ବିହାର କଲେ। ମୁଖରେ ମୁଖ ଅଧରେ ଅଧର, ମୁଖରେ ମୁଖ ଅଧରେ ଅଧର, ଅଧରେ ଅଧର, ଅଧରେ ଅଧର। ବାବୁ ଗୋ, ସେ ରାଧାକୃଷ୍ଣ ଯାଇକରି ଯୋଗମାୟାଙ୍କର ସ୍ତନରେ ଯାଇକରି ଶ୍ରୀମତୀ ଶ୍ରୀପତି ସେ ଜାଗାରେ ବିହାର କରିଛନ୍। ଯୋଗମାୟାଙ୍କର ସ୍ତନରେ ଯାଇକରି ସେମାନେ ରହିଛନ୍। ଜାନିଛ କି ନାଇଁ? ହଁ। ହେଲେ ବାବୁ ଗୋ, ଆର୍ କାହ୍ନୁ ନଟ ନାଗର କେତେ ପଚାରୁଛନ୍ ଥରକେ ଥର ଗୋ, ଆମର କାହ୍ନୁ ନଟ ନାଗର। ବାବୁ ଗୋ, ଓ, ଓ। ତମକୁ ଯଦି ଅବିଶ୍ୱାସ ଲାଗବା ବୋଇଲେ ଗୋ ପିଲା, ହଁ। ଇଟା କେନ୍ ପୁରାଣରେ ପାବ ଜାନିଛ? କେନ୍ ପୁରାଣ ଗୋ? କହି ଦଉଛେ। କହି ଦେଖ। ଦେଖ ଚିତ୍ତବୋଧ ହେ ଚିତ୍ତଚୋରା, କେତେ ହେଉଛି ସଜୁଆ ପହରା। ହଁ। ହଏ ଗୋ। ଦେଖ ଚିତ୍ତବୋଧ ହେ ଚିତ୍ତଚୋରା, କେତେ ହେଉଛି ସଜୁଆ ପହରା। ଉଗ୍ରସେନ ହୀନ ମୂର୍ଖ ଛାର, ଉଗ୍ରସେନ ହୀନ ମୂର୍ଖ ଛାର, ଆର୍ ମୂର୍ଖ ଛାର, ଆର୍ ମୂର୍ଖ ଛାର। ହେଲେ ବାବୁ ଗୋ, ମାଇ ଗୋ, ଆର୍ କାହ୍ନୁ ନଟ ନାଗର। ଏ କେତେ ପଚାରୁଛ ଥରକେ ଥର ଗୋ, ଏ ଆମର କାହ୍ନୁ ନଟ ନାଗର। ତୁମେ ଫିରି ଯାଅ ତୁମର ଘର ଗୋ, ଏ ଆମର କାହ୍ନୁ ନଟ ନାଗର। ବାବୁ ଗୋ। ଓ ବାବୁ। ଜାଣ ଜାଣ ଗୋ ପିଲା, ଫିରି ଯ, ଆର୍ ଏନ୍ତା ଗୁଲଗୁଲା ନାଇଁ କରୁନ ଆମେ ବି। ଆମେ ନାଇଁ ଫିରୁ। ନନି ଲୋ, ପିଲାକେ ଢୁକେଇ ଦେମା, କେତେ ଗୁଲଗୁଲା ହେଇଗଲେ ନାଇଁ କା? ତମେ ବିଶ୍ୱାସ କରବା ଗୋ? ଏ ବାବୁ, କେନ୍ତା କଲେ ବିଶ୍ୱାସ କରବ ବୋଲୁଛନ୍? କେନ୍ତା କଲେ ବିଶ୍ୱାସ କରବ ବୋଲୁଛନ୍? ହଏ, ହଏ। ନନି ଲୋ, କଥାଟେ ପିଲାକେ ପଚରାମା, କହିପାରବେ କା ପଚର ତ, ଯଦି କହିପାରବେ ବୋଇଲେ। ତାପରେ ଆକ୍ଚୁଆଲି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲିକରି ବିଶ୍ୱାସ କରମା। ହଁ। ଆମେ କାଁ କରି ଏକଲା ରହେବେ ରେ? ଏ ଯୁଡ଼େ ମାଝି ଅଛନ୍। ଯାଉଁ ହେଲେ ବାଟୁ ଟୁକୁଆ ହେମା ବୋଲିକରି ଆଏଲା ବେଲକେ ଇମାନକେ ଆମକୁ ଫେର ପଚରଉଛନ୍। ଯେ ରହ ତ। ଥିର୍ ପାଏନ୍ ଦେବାର କଥା। କାଁ କରି ଦୁଇଟା ମାଝି ଏକଲା ଅଛନ୍, ଘରକେ ଜୁଗି ଯାଉଛନ୍ ବୋଲୁଛନ୍। ହଁ। ଯେ ତମକୁ ଆମେ ନାଇଁ ଚିହ୍ନି କି ନାଇଁ ଜାନି ଯେ। ଯେ କାଁ ହେଲା? କାଁ ହେଲା? ହେନ୍ତି ଚିହ୍ନାର ଜଣାର ହେଇଦେମା। ନାଇଁ ପାରେ, ଗୋପପୁରର ଲୋକ୍ ବାକ୍ ମାନେ ସୁର୍ ପାଇଲେ କାଁ ବଲବେ ନା ନନି? ହଏ। କେତେ ନାମ ଦାଗ ମାନ ଦେବେ। ହଁ। ଆର୍ ଫିରି ଯା ବଲବ ଯା। ଏ ମା, ତାର୍ ପରେ କେନ୍ତା ହେବା? କେନ୍ତା ହେବା? କଥାଟେ ପଚରାମ ବୋଲୁଛୁ। କହବ। କହିପାରବ? କହିପାରବ? ଦେଖମା, ଚେଷ୍ଟା କରମୁ। ଚେଷ୍ଟା କରବ? ହଁ। ସତେ ନନି ପଚରାମ ମାନେ କାଁ? ଆର୍ କଥା ଗୁଟେ, ଆର୍ କଥା ଗୁଟେ କୁହବ ହସି ହସି ଗୋ ମୋର ଚକା ଆଖି। ବାବୁ ଗୋ। ଓ ବାବୁ। କହବ। କହିକି ତ ଦେଖ। ଆର୍ କଥା ଗୁଟେ କୁହବ ହସି ହସି ଗୋ ମୋର ଚକା ଆଖି। ବାବୁ ଗୋ, ପିଲା ଗୋ, ରାଜା ଗୋ, ସନ୍ଦେହ ଲାଗୁଛି ମତେ ବେଶୀ। ଆମକେ ଫିର ତମକେ କାଣା ସନ୍ଦେହ ଲାଗଲା? ବାଧ୍ୟ ସନ୍ଦେହ କରମ। ଦେଖିକରି ଜାଣି ନାଇଁ ପାରୁଛ। ହଏ। କାଁ ବଏଲ, ଦେଖିକରି ଜାନବାର କଥା କହୁଛ? ଏନ୍ତା କୃଷ୍ଣ ଡ୍ରେସ ମାନେ, ଏନ୍ତା ବଂଶୀ ମାନେ, ଏନ୍ତା ମଜୁର ଚନ୍ଦ୍ରିକା ମାନେ, ଏନ୍ତା ମୁକୁଟ ମାନେ ଆଜିକାଲି ଦୁକାନ ମାନକୁ ମିଲଲାନ। ପାତ୍ର ଷ୍ଟୋର ବଲାଙ୍ଗୀର। ପାତ୍ର ଷ୍ଟୋର। ଖାଲି ପାତ୍ର ଷ୍ଟୋର ନ ଦେଖିଛ? ସନା ଫ୍ୟାମିଲି ନାଇଁ ଯାଇ ଦେଖି। ଜାଣିଛ କି ନାଇଁ? ନାଲେ ନନି, ହେନ୍ତା ପତ୍ରା ମା। ଆର୍ କଥା ଗୁଟେ କହବ ମତେ ହସି ଗୋ ମୋର ଚକାଆଖି। ଆର୍ ସନ୍ଦେହ ଲାଗୁଛେ ମତେ ବେଶୀ ଗୋ ମୋର ଚକାଆଖି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ଗୁଟେ କହବ ହସି ହସି। ଆର୍ ସନ୍ଦେହ ଲାଗୁଛେ ମତେ ବେଶୀ ଗୋ ଚକାଆଖି। ଆର୍ ସନ୍ଦେହ ଲାଗୁଛେ ମତେ ବେଶୀ ଗୋ ଡର ଲାଗ୍ସି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ଗୁଟେ କହେବ ହସି ହସି। ନାଇଁ, ପିଲା ତାକର୍ ନା ବୋଲା, ମୁଇଁ ତମର୍ ନା। ହଁ, ବୁଢ଼ା ହେଇଯିବା ବା। କର ତ। ହେଲେ ନନି ଲୋ, ଇଟା ତ ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ଆମକୁ ତ ବିଶ୍ୱାସ ନାଇଁ ଲାଗବାର। ହେଲେ ଦିନେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ଆର୍ କେଉଁ କୁଞ୍ଜରେ ଗୋ ଧନ, ବାବୁ ଗୋ ବଂଶୀ ହଜାର ମୋହନ। ଆର୍ ତୁମେ ନିଜେ ଭଗବାନ। ବାବୁ ଗୋ, ଇ କଥା କହ ମୋହନ। ଏ କଥା ଗୁଟେ କହେବ ଭାବି ଚିନ୍ତି ଗୋ ମୋର ଚକାଆଖି। ଏ କଥା ଗୁଟେ କହେବ ଭାବି ଚିନ୍ତି ଗୋ ମୋର ଚକାଆଖି। ବାବୁ ଗୋ, ପିଲା ଗୋ, ଦାଦା ଗୋ, ସନ୍ଦେହ ଲାଗୁଛି ମତେ ବେଶୀ। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ଆର୍ ସନ୍ଦେହ ଲାଗୁଛି ମତେ ବେଶୀ ଗୋ, ଡର ଲାଗୁଛି। ବାବୁ ଗୋ, ପିଲା ଗୋ, ରାଜା ଗୋ, କଥା ଗୁଟେ କହେବ ହସି ହସି। ନୁନି ଲୋ, ଯଦି ପିଲା ଯଦି ଏ କଥା କହିପାରବେ, ତାପରେ ଆମେ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ବିଶ୍ୱାସ କର୍ମା। ଯେନ୍ ବଂଶୀ ଯେନ୍ ଧରିଛନ୍, ସେ ବଂଶୀ ଯେତେବେଲେ ଯେନ୍ ହଜେଇଥିଲେ, ସେଟା କେନ୍ କୁଞ୍ଜରେ ପକେଇ ଦେଇଥିଲେ, କି ସେଟା ଫିକି ଦେଇଥିଲେ, କି ସେଟା କାଣା କରିଥିଲେ ଯେ ଆମେ ତ ନି ଜାନି। ଆର୍ ଯଦି ବି ଫିକି ଦେଇଛନ୍ କି ହଜେଇ ଦେଇଛନ୍ ବୋଇଲେ, ସେଟା ଯଦି ଯେନ୍ ପାଇଥିଲେ, ସେମାନେ ତ କୃଷ୍ଣଚନ୍ଦ୍ର ଭଗବାନ ବଂଶୀର ବିନା କେବେ ବି ରହି ନାଇଁ ପାରନ୍। ସେଟା କେନେ ପଡ଼ିଥିଲା, କିଏ ନେଇଥିଲା, ସେ ବଂଶୀ ବି କେନୁ ପାଇଲେ? ସେ କଥା କହେବେ। ଆର୍ ଯଦି ବି ପାଇଛନ୍, କେନ୍ତା କରି ସେ ବଂଶୀ ପାଇଛନ୍? ଇ କଥା ଯଦି ବୁଝି କରି କହେବେ ବୋଇଲେ, ତାପରେ ବିଶ୍ୱାସ କରମୁ ଗୋ ବାବୁ। ଆଗୋ, ଏ କଥା କହିଦେଲେ ତମେ ଖୋଲିଦେବ ତ? କାଣା? କପାଟ ଗୋ। ପହଲା କହ ତାଲ୍ ଗୋ, ବିଶ୍ୱାସ ଲାଗବା ବୋଇଲେ ଖୁଲମୁ, ନା ହେଲେ ହେନ୍ତା ଠିଆ କରିଦେଇଥିମୁ। ହଁ, ନାଇଁ ହେଇପାରେ, ପହଲା କହ ତା। ଟିକେ ହେଲେ ଡୁବେଇକି ଦେଖମୁ। ହେତିରେ ଶାନ୍ତି କରିଦେମୁ। କହ, କହ, ଜଲଦି କରି କହ। ଆଚ୍ଛା। ହଁ। କହିଦେଲେ ହେବା। ବାବୁରେ, ଖୋଲିଦେବେ, କହିଦେଲେ, କହିଦେମା। କହିଦେମା ଏଟା। ଠିକ ଅଛି। ଆଗୋ ନିବୁଧ କୁଞ୍ଜରେ ରାଧା ପାଦ ଦେଖି ହୋଇଲି ମୁହିଁ ମୋହିତ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ଆଗୋ ନିବୁଧ କୁଞ୍ଜରେ ରାଧା ପାଦ ଦେଖି ହୋଇଲି ମୁହିଁ ମୋହିତ। ଅମୃତ ମଳୟ ମସରୀର ବାୟନ୍ତେ। ଆଗୋ ଅମୃତ ମଳୟ ମସରୀର ବାୟନ୍ତେ। ନିଦ୍ରାରେ ହେଲି ଖାରିତ ଗୋ ସଜନୀ। ନିଦ୍ରାରେ ହେଲି ଖାରିତ। ନିଦ୍ରାରେ ହେଲି ଖାରିତ ଗୋ ସଜନୀ। ନିଦ୍ରାରେ ହେଲି ଖାରିତ। ଆଗୋ ମୋ ହସ୍ତରେ ବଂଶୀ। ତ କାଣା ହେଇଛେ ଜାଣିଛ? କାଣା ହେଇଛେ? ସେଇ ସମୟରେ ଯେତେବେଲେ ନିବୁଧ କୁଞ୍ଜରେ, ହଁ, ହଁ। ରାଧାର ପାଦ ଧୂଲ ଦେଖିକରି, ତ ତାର ପାଦ ଚିହ୍ନ ଦେଖିକରି ମୁଇଁ ମୋହିତ ହେଇଯାଇଥିଲି। ଆର୍ ସେନେ ମୋର ମଳୟ ପବନ ଯେତେବେଲେ ଆଉଥିଲା, ସେଇ ସମୟରେ ମୁଇଁ ଶୋଇ ପଡ଼ିଥିଲି। ହଁ, ହଁ। ହଁ ଗୋ। କାଁ କରବା ହେ ମା? ଖେତୁ ବାହାଲୁ ଆଉଛନ୍ କି ନାଇଁ? ଆଗୋ ମୋ ହସ୍ତରୁ ବଂଶୀ କେତେବେଳେ ଗଳା ଖସି। କାଣା ହେଇଥିଲା ଜାଣିଛ? କାଣା ହେଇଛେ? ଯେତେବେଳେ ଶୋଇ ପଡ଼ି ସେ ସମୟରେ ମୋର ହସ୍ତରୁ କେତେବେଳେ ବଂଶୀ ଖସିଗଲା, ମୁଇଁ ବି ଜାନି ନାଇଁ ପାରେ। ଯେତେବେଳେ ଶୋଇ ପଡ଼ଲ। ହଁ, ହଁ। ତାପରେ ବଂଶୀଟା ଖସି ଯାଇଛେ। ହଁ, ଖସି ଯାଇଛେ। ଭଗବାନ ମାନଙ୍କର ବି କେନ୍ତା ବଂଶୀ ଖସି ଯାଉଛେ ଗୋ? ଆଗୋ, ହଁ। ଗୁଟେ କଥା, ଏ ମର୍ତ୍ତ୍ୟ ମଣ୍ଡଳରେ ଦେହ ବହି। ହଁ। ମଣିଷ ଦେବତା ହେଲେ ବି ମରେ, ସେ ନିଦ୍ରାରେ ସବେ ପଡ଼୍ସନ୍। ସତେ। ଜାଣିଛ? ହଁ। ସେ ନିଦ୍ରାରେ ଯେହେତୁ ଆମେ ଏଇ ମର୍ତ୍ତ୍ୟ ମଣ୍ଡଳରେ ଅଛୁ ମାନେ, ନାଇଁ ଶୁଏ ବସନ୍, ସବେ ଶୁଏ। କାଁ ହେଲା ଯେ ଶୁଇଲା? କାଁ ହେଲା ଯେ ଶୁଇଲା ରେ ବାବୁ? ହଁ। ମୋର ଅମୃତ ମଳୟ ପବନ ଯେତେବେଳେ ବହି ଯାଇଥିଲା, ତ ହୁରହୁରିଆ ଧୁକା, ସେ ଶୀତଳ ଶୀତଳ ଧୁକା ଯେତେବେଳେ ଆସିଥିଲା, ଶୋଇ ପଡ଼ିଥିଲି। ରାଧାର ତାର କଥା ଭାବି ଭାବିକି ଶୋଇ ପଡ଼ିଥିଲି। ହଁ। ବୋଲେ କାଣା ଗୁଟେ ଦେଖଲା ଭାଇ? ହଁ। କାଣା ଦେଖିକିରି? ରାଧାର ପାଦ ଦେଖିକିରି। ରାଧାଙ୍କର ପାଦ ଦେଖିକରି ତାପରେ ସେମାନେ ସେ ମଳୟ ପବନ ଯେତେବେଳେ ଆସିଛେ, ହୁରହୁରିଆ ପବନଟା, ସେ ସମୟରେ ତାପରେ କୃଷ୍ଣଚନ୍ଦ୍ର ଭଗବାନ ଶୋଇ ପଡ଼ିଛନ୍ତି ଯେତେବେଳେ। ମୁଇଁ ବି ହେନ୍ତା ହେଲେ ଦେଖମି ପିଲା। ତାପରେ କାଣା? ପାଦ ତମର ବହୁ ଘରଟା। ଦେଖ ତ ନାଇଁ। ମା, ଶୁଇତି ଟିକେ। ତ ବାବୁରେ, ଆର୍ କାଣା ହେଇଛେ ଜାଣିଛ? କହ, କହ। ଆଗୋ ମୋ ହସ୍ତରୁ ବଂଶୀ କେତେବେଳେ ଗଳା ଖସି, ଏମନ୍ତ ସମୟରେ ରାଧା ବିନୋଦିନୀ ନିବୁଧ କୁଞ୍ଜେ ମିଳିଲା। ଆଗୋ ବଂଶୀକୁ ଧରିଣ ଧିକାର କରିଣ। ଆଗୋ ଏଇ ବଂଶୀକୁ ଧରିଣ ଧିକାର କରିଣ। ଯମୁନାକେ ଫିକି ଦେଲା ରେ ସଜନୀ। ଦ୍ରୌପଦୀକା ନାଗରେ ମିଳିଲା। ଯମୁନାକୁ ଫିକି ଦେଲା, ଭାସିଗଲା। ବଦ୍ରିକା ନଗ୍ରେ ମିଳିଲା। ଯେତେବେଲେ ସେହି ସମୟରେ ରାଧା ବିନୋଦିନୀ ଯେତେବେଲେ ତମର କଥା କହୁଛେ, ହଁ, ହଁ। ସେଇ ନିବୁଧ କୁଞ୍ଜରେ ତମେ ଯେତେବେଲେ ସେଇ ସମୟରେ ଆସି, ମୁଇଁ ଯେତେବେଲେ ଘୋର ନିଦ୍ରାରେ ଥିଲି, ତ ସେଇ ସମୟରେ ତମେ କାଣା କରିଛ? କାଣା ହେଇଛେ? ଆରେ, ଇ ବଂଶୀ ମତେ କେତେ ଅପନିନ୍ଦା କରୁଛେ। ହଁ, ହଁ। ଇ ବଂଶୀ ଲାଗି ମୁଇଁ ରହି ନାଇଁ ପାରୁଛେ କି ସହି ନାଇଁ ପାରୁଛେ। ସତେ? ଇ ବଂଶୀ ମତେ କାଣା ନାଇଁ କରୁଛେ ବୋଲିକରି ସେ ବଂଶୀକେ ଧରଲ ଆର୍ ଯମୁନାର ପାନିକେ ଫିକି ଦେଲ। ତମେ ଭଗଲ। ଫିକି ଦେଇଛେ। ଫିକି ଦେଇଛ। ହଁ, ତାପରେ କେନ୍ତା ହେଇଛେ? କାଣା ହେଇଛେ? ସେଇ ସମୟରେ ଭାସି ଭାସି ଯାଇକି ବଦ୍ରିକା ଧାନଗ୍ରେ ମିଳିଛି। ତ କାଣା ହେଇଛେ ଜାଣିଛ? ଆଗୋ ଇନ୍ଦ୍ର ଐରାବତ ଯମୁନା ସହିତ ପଶି ପିଉଥିଲା ପାଣି। ଆଗୋ ଜଳ ଶୋଷିବାରେ ତା ଗର୍ଭର ଭିତରେ। ଆଗୋ ଜଳ ଶୋଷିବାରେ ତା ଗର୍ଭର ଭିତରେ। ସତେ। ବଂଶୀଟି କଲା ମା ସରି ଗୋ ସଜନୀ। ବାସ କଲାଟି ବଂଶରେ, ବାସ କଲାଟି ବଂଶରେ ଗୋ ସଜନୀ। ବାସ କଲାଟି ବଂଶରେ। କାଣା ହେଇଛେ ଜାଣିଛ? କାଣା ହେଇଛେ? ଯେତେବେଲେ ଇନ୍ଦ୍ରର ଐରାବତ ଯମୁନାକେ ପଶିକରି ପାନି ଶୋଷୁଥିଲା, ପାନି ପିଉଥିଲା, ସେଇ ସମୟରେ ପାନି ପିଲା ବେଲକେ ବଂଶୀ ତାର ଗର୍ଭ ଭିତରକେ ପଲେଇ ଯାଇଛି। ହଁ, ହଁ। ତ କାଣା ହେଇଛେ ସେ ସମୟରେ? କାଣା ହେଇଛେ? ଅପରେସନ କଲେ, କାଣା କଲେ, ଦେଖ, ଶୁଣୁଥ। ଆଗୋ ଏହା ଦେଖି ଦେବଗଣ ମାନେ ଅଥୟ ହେଲେ, ବ୍ରହ୍ମା ଆଗରେ ଯାଇ ଜଣାଇଲେ। ହଁ, ହଁ। ଆଗୋ ଇନ୍ଦ୍ର ଐରାବତୁ ଗର୍ଭୁନ କାଢ଼ିନ। ସତେ। ନାରଦ ହସ୍ତରେ କଲେ ଅର୍ପଣ। ହଁ, ହଁ। ଆଗୋ ଆଣିନ ନାରଦ ହୋଇ ଗଦ ଗଦ। ସତେ। ଆଗୋ ଆଣିନ ନାରଦ ହୋଇ ଗଦ ଗଦ। ହଁ, ହଁ। ମୋର ହସ୍ତେ ଆଣି ଦେଲେ ଗୋ ସଜନୀ। ମୋର ହସ୍ତେ ଆଣି ଦେଲେ। ତ ସବୁ ଦେବଗଣ ମାନେ ଅଥୟ ହେଲେ, କାଣା କରିଛନ୍ ଗୋ ମାଇ? କାଣା ହେଇଛେ? ସବୁ ଦେବଗଣ ମାନେ ଅଥୟ ହେଲେ। ସେଇ ସମୟରେ କାଣା ଯାଇକରି ବ୍ରହ୍ମାକେ ଜଣାଇଛନ୍। ହଁ, ହଁ। ବ୍ରହ୍ମା କାଣା କରିଛନ୍? ସବୁ ଦେବଗଣ ମାନେ ମିଶି ଇନ୍ଦ୍ର ଐରାବତ ଗର୍ଭରୁ ବଂଶୀକୁ କାଢ଼ିନା ନାରଦକେ ଦେଇଛନ୍। ହଁ, ହଁ। ନାରଦ ଆଣିକରି ମୋର ହସ୍ତରେ ଧରେଇ ଦେଇଛନ୍। ହେଲେ ଧରେଇ ଦେଲା ବେଲକେ ବି ମୁଇଁ ଚେତି ନାଇଁ ଥାଇ। ନାରଦ ଆଣିକି ଧରେଇ ଦେଇଥିଲେ, ତଥାପି ମୁଇଁ ଚେତି ନାଇଁ ଥାଇ, ଶୋଇଥିଲି। ହଏ, ହଏ। ଆଗୋ ଦେବଗଣ ଅଥୟ ଏହା ଜାଣିଲେ, ବ୍ରହ୍ମା ପୁଣି ପବନକୁ ତୁଷ୍ଟି କଲେ। ହଁ, ହଁ। ଆଗୋ ଆସନ୍ତେ ପବନ ବାଜନ୍ତେ ବାଂଶୁରୀ। ହଁ, ହଁ। ଆଗୋ ଆସନ୍ତେ ପବନ ବାଜନ୍ତେ ବାଂଶୁରୀ। ହଁ, ହଁ। ଚେତା ପାଇ ମୁଁ ଉଠିଲି ବନମାଳୀ। ଲେଖେ ଅବଧୂତ ଭାଳି। ଚେତନା ପାଇ ଉଠିଲି ବନମାଳୀ। ଲେଖେ ଅବଧୂତ ଭାଳି। ତ ବାବୁରେ, ଦେବେ, ସେମାନେ ଯେନ୍ଟା ପଚରାଲେ ହେଟା କହିଦେ ନା। ହେଲା କେ ବୋଲି ପଚରେ ଦେଖ। ଏ ନାଳ ନନି। ଓ କଲିଗା ବାବୁ। ଏ ମା, ହେଲା ଫିର ମତେ ଫିର ମା ବୋଲସେ ରହି, ଦେଖୁଛୁ? ମାଉସୀ ନି ବୋଲୁ। ମାଉସୀ କେ ତ ମା ବୋଲସନ୍। ହଁ। ଏ ବୋ ହେଲା କାଁ? ହେବାଟା ହେଇଛି। ହଁ। ହେଲେ ଖୋଲି ଦିଅ ବୋଲ। ଫିରି ଯାବାର ନାଇଁ ହେଇପାରେ। ଆମେ ଅଲଗା ଘରକେ ପଲେଇ ଆସନା ଭଲିଆ ଲାଗୁଛେ କେ ବାବୁ। ଇଟା ଅଲଗା ଘରକେ ଆମେ ଆଇଛୁ। ଇଟା ସୁଶାନ୍ତ ଘର ନୁହେଁ ସେ। ନାଇଁ ସେ। ଅଲଗା ଘରକେ ପଲେଇ ଆଇଛୁ। ଇଟା ଶିବ ଘର ଘରକେ ପଲେଇ ଆଇଛୁ। ଯେ ଗୁଟେ କଥା, ଆମକେ ଟିକେ ଡାଉଟ ଲାଗଲା ନ ରେ ବାବୁ। ଏତେ ବେଲୁ ଆସିଛୁ ଯେ ଆମର ମାଇ ଘରେ ହେଲେ କପାଟ ଖୁଲିକରି କେତେ ଚାହା ପାନ କେତେ କାଣା ଦେତେ ନ। ନାଇଁ ସେ ଭଲିଆ ଲାଗୁଛେ। ଗୁଟେ କଥାଟେ ପଚରାମୁ, କହି ପାରବ କେ ବୋଲେ, ଯଦି ଆମର ମାଇ ଘରେ ବୋଲେ କହି ପାରବ। ପଚରେ ଦେଖ। ଏ, ନା ଗୋ। ହଁ, ହଁ। ଆମେ ଗୁଟେ ପଚରାମୁ। ତୁମେ ଫେର କାଣା ପଚରାବ ଯେ? ତମେ ପାରବ କି ନାଇଁ? କାଣା ସେଟା? କହି। କହି ପାରବ କି ନାଇଁ ବୋଲଛେ? ହଁ ବାବୁ। ପାରମୁ ବୋଇଲେ। ପାରମୁ ବୋଇଲେ। ହଁ। ବେଟବା ଲାଗି। ତାର ସମାଲ। ତ ବାବୁ।